ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ଗଲାନ ଜୁଲାଇ 5 ତାରିଖ, ଆଉ ଏବେ ଇଟା ବାଜିଛେ 10। ବେଲେ ପୂଜା ପୂଜି ତ ଜଲ୍ଦି ସାରଲିନ ହଟା। ଆଉ ଆଜି ବେଣୁର ବ୍ରତ ଅଛେ, କାଲିର ହଲ୍ଦି ଭିଡ଼ିଓ ତ ଦେଖିଛନ୍। ବାକି କାଁ କର୍ମା ପୁରା, କାଲି ଯେନ୍ ପ୍ରବଳ ବର୍ଷା, କାଲି ଆମେ ସଙ୍ଗୀତରେ ବି ଯାଇ ନି ପାରଲୁ, ଏନ୍ତା ଘଡ଼ଘଡ଼ି ବିଜଲି ବର୍ଷା ହେଲା ନନଷ୍ଟପ୍ ପୁରା। 5:30 ବଜେନୁ ଆମେ ଯେତେବେଲେ ଆସ୍ଲୁ ଷ୍ଟାର୍ଟ ହେଲା ଯେ ନିକେ ରାତିର୍ ପୁରାପୁରି 9:30, 10, ଆଉ ଯେଇ ବି ନି ହେଲାନ। ବେଲେ ଆଜି ଇହାଦେ ବ୍ରତ ଅଛେ, ତ ଇହାଦେ ଇଟା ବାହାରମୁ ଇହାଦେ। ବେଲେ ପୂଜା ପୂଜି ସରଲାନ, ବେଲେ ରନ୍ଧା ବଢ଼ା ଟିକେ ସାରଲେ ଯାଇକିରି, ମା ବାପା ତ ନାଇଁ ଯାନ୍, ବାକି ଦାଦା, ନାନୀ, ମୁଇଁ, ଇଶା ଯିବା କି ନି ଯେ କେ ଜାନେ, ନିହେଲେ ରାତି ଯିବା, ରାତି ଆଜି ରିସେପସନ୍ ବି ଅଛେ। ତ ମୁଇଁ ଉପରେ ଅଧା ରାନ୍ଧିଦେଲି, ନାନୀ ଦାଏଲ୍ ଭାତ୍ ଉପରେ କରିଦେଇଛନ୍, ତଲେ କରିଦେଇଛନ୍, ଆଉ ଉପରେ ମୁଇଁ ଏଟା ଅଧାତିଆ ରାନ୍ଧି ଦେଇଛେଁ। ଆଉ ଏବେ ଫେର୍ ବାଢ଼ା ବୁଢ଼ି କରିକିରି ଫେର୍ ଘେ ଯିମୁ ଇହାଦେ। ଆଉ ଇଟା ଦେଖୁନ୍, ଇଟା ମୁଇଁ ଆଜି ବନେଇଛେଁ, ଇଟା ମୁନଗା ମସଲା ଦେଇକିରି ଭଜା କରିଦେଇଛେଁ। ଆଉ ଇଟା ହଉଛେ କର୍ଲା ଭଜା, ଇଟା ମସଲା ଦେଇକିରି କଷା ଟାଇପ୍ର କରିଦେଇଛେଁ। ଆଉ ଇଟା କର୍ଲାର ଭଜା, ଆଉ ଇଟା ଆମ୍ ଖଟା ବନେଇ ଦେଇଛେଁ, ଇଟା ଦେଖୁନ୍। ଆଉ ଇ ଆଜି ରହେବାର୍ ଅଛେ, ଆଉ ବ୍ରେଡ୍ ଅମଲେଟ୍ କରିକିରି ମାନେ ଖାଏବେ। ଆଉ ଯଦି ରାତି ଯିବେ ବେଲେ ଯିବେ, ରାତି ରିସେପସନ୍ ଅଛେ, ଇହାଦେ ଖାଲି ବଡୁ ଅଛେ। ବେଲେ ଇଶା ଫେର୍ ଚାଲ୍ ବୋଲଛେ ଯେ ନିକେ ସେ ନାଇଁ ବୋଲୁଥିଲା, କେନ୍ତା କରବା ଯେ କିଏ ଜାନେ। ଆଉ ବର୍ଷା ଗୁଟେ ତ ପୁରା ସବୁ ବର୍ବାଦ କରିଦେଲା ପୁରା। ତ ଇହାଦେ ଯାଉଛୁଁ ବାହାରି ବୁହୁରା, ମାମୁନ୍ ଗାଧୁଛେ, ଉଠଲାନ ସେ, ଆଉ ତାପରେ ଯିମୁ ଇହାଦେ। Bye bye. अरे, आप भी जाओ, आप किस लिए रेडी हुई हो? मैं ऐसे ही रेडी हुई हूँ। ବର୍ଷା ଟିକେ ଦିନଟେ ହେଲେ ଛାଡ଼ି ଯାତା ଭଗବାନ। तुम्हें क्या प्रॉब्लम है? पतली होना चाहते हो क्या इससे? हाँ, ऐसे करने से पतले होते हैं क्या? तो दीदी के साथ रुक जा, मत जा। क्यों? କାକଡ଼ା ଖାଉଛି। ହଁ। ଆମେ ହେଦିନ ହୋଟେଲକେ ଖାଇଗଲୁ ନା। କାହିଁ ଯାଇଛନ୍ ଯେ? ଓହୋ, ଫେର୍ ବର୍ଷା ହେଲାନ। ବର୍ଷା ଗୁଟେ ପୁରା ବର୍ବାଦ କରିଦେଲାନ। ନି ଆଇବାର୍ ତେଲେ କେଁ? हाँ, छुट्टी है। ସେ ଭକ୍ତିରେ ତାର ସାଥ୍ ଦିଅ, ମ୍ୟାଡ଼ାମକେ ନମସ୍କାର କରୁଛି। ଇଟା ଆମେ ଦେଖୁନ୍ ରିଦ୍ଧି ସିଦ୍ଧି ପହଞ୍ଚି ଗଲୁନ, ଆଉ ବର୍ଷା ଇହାଦେ ଫେର୍ ଷ୍ଟାର୍ଟ ହେଇଗଲାନ। ବର୍ଷା ଟିକେ ଆଜି ଦିନଟେ ହେଲେ ରକ୍ଷା କର ପ୍ରଭୁ। ହାଏ, ଆଜି ବଢ଼ିଆ ଦିଶୁଛ ଦୁଇ ମା ଝି, ଦୁଇ ମା ଝି ବଢ଼ିଆ ଦିଶୁଛ ଆଜି। ଦେଖ ତ ପାଏନ୍ ଇଟା ପଚେଇ ଯାଉଛେ ସବୁ ଆଡ଼େ ପାଏନ୍। ହେଲେ ଏଇ ହଲ୍ରେ ସବୁ କରାହଉଛେ। ଏନେ ଆଉ କାଣା ହେବା? ଚାଲ। ଚାଲ, ମାଗି ଦେମି, ଆ। ତମେ ପ୍ଲେଟ୍ ଆନବାକେ ପଡ଼ବା। ଏଟା କାଣା? ପୁରୀ ତରକାରୀ, ପୁରୀ। ହଁ, ପୁରୀ ତରକାରୀ। ହେ, ଦହିବରା ଆଲୁଦମ ଖାଇବୁ ପରେ? ଓ, ହେଟା ଦଉଛନ୍। ଇଟା ମୁଇଁ ମାମୁନ୍ର ଲାଗି ନିକେ ଦହିବରା ଇଟା ମାଗି ଦଉଛେଁ। ଆଉ ଆଜି ଆମେ ନି ଖାଉଁ, ଆମେ ସକାଲୁ କିଛି ନି ଖାଇବାର୍ ତାଲି। ଆଉ ଯେନ୍ତା କି ବ୍ରତରେ ଯେନ୍ କୁଡୁଆ ଧରସନ୍, କୁଡୁଆ ଧରଲେ ନିକେ ନାଇଁ ଖାନ୍ ବୋଲସନ୍, ବେଲେ ସେଥିର୍ ଲାଗି ନି ଖାଇ। ବେଲେ ଇଟା ମାମୁନ୍ର ଲାଗି ଦହିବରା ତାର୍ ବହୁତ ଫେଭରାଇଟ୍ ଏ। ଦହିବରା ଆଲୁଦମ୍ ମାଗି ଦଉଛେଁ। ପୁରୀ ତରକାରୀ ବି କରାହେଇଛେ, ପୁରୀ ତରକାରୀ ନି ଖାଏଁ ବଏଲା। ଆଉ ଏଟା ଦେଖୁନ୍, ପୁରାପୁରି ମସ୍ତ ଦିଶୁଛେ। ଆଉ ଆମେ ସେ ଥାଲ୍ ଧରା ସରଲେ ଯାଇକିରି ତାପରେ ଖାନା ପିନା କରମୁ। ଆଉ ଆଜି ନିକେ ଅବଢ଼ା ପ୍ରସାଦ ଖାଇବାର ବ୍ୟବସ୍ଥା ଅଛେ, ବେଲେ ନିକେ ଆଜି ତ କିଛି ନି ଖାଇକରି ପେଟ୍ ପୁରା ଖାଲି କରିଥିବାର କଥା। ମୋର୍ ତ ବହୁତ ଫେଭରାଇଟ୍ ଏ। ଆପଣମାନେ ସମସ୍ତେ ଜାନିଛନ୍। ଆଉ ଏଟା ମାମୁନ୍ ଖାଉଛେ ଏଇଟା, ଦହିବରା। ପିଆଜ ଦେଇ ଦଉଛେ, ପିଆଜ ଦେଇ ଦଉଛେ। ବଢ଼ିଆ ଦିଶୁଛେ। ଏଠି ଗୋଟେ ଫଟୋଟେ ଉଠେଇଦେମି। ସରଲେ, ସରଲେ, ସମସ୍ତେ ଖାଇଗଲେନ ସମସ୍ତେ। ତ ଦେଖୁନ୍, ଥାଲ୍ ଧରା ସରଲା ପରେ ତାପରେ ଇହାଦେ ଆସିଗଲା ଖାନା ପିନା ଟାଇମ୍, ଆଉ ଯେନ୍ଟା ଲଞ୍ଚ ଟାଇମ୍। ତ ଦେଖିପାରୁଥିବେ, ଆଜି ସବୁ ଅବଢ଼ା କରାହେଇଛେ ସମସ୍ତଙ୍କର ଲାଗି ବିନା ପିଆଜ ଲେସୁନ୍। ଆଉ ଇହାଦେ ଅବଢ଼ା ଅଛେ, ଆଉ ରାତିରେ ରିସେପସନ୍ ଅଛେ। ବେଲେ ବର୍ଷା ଟିକେ ଗଡ଼ବଡ଼ କରିଦେଲା, ନହେଲେ ପୁରା ବଢ଼ିଆ ହେଇଥିତା, କାଁ କର୍ମା, ବାକି ବି ସବୁ ବଢ଼ିଆ ହେଇଛେ। ଆଉ ଦେଖୁନ୍ କାଁ କାଣା ହେଇଛେ ଯେ କିଏ ଜାନେ, ମୁଇଁ ବି ନି ଜାନି ଇଟା ମାନେ। ଆଉ ଦୁଇଟା ପ୍ରକାରର ଅନ୍ନ ଥିଲା, ଖିରି, ପିଠା, ତାପରେ ସେ ଶାଗ, ମୁଗ, ବେସର, କାଁ କାଣା ମାନେ ଆମୁଲ ଖଟା ସବୁ ଥିଲା। ତାପରେ ଇଆଡ଼େ ବ୍ରତ ଇଟା ଚାଲିଛେ ତାଲି, ଆଉ ସେ ଥାଲ୍ ଧରା ସରଲା ପରେ ଆମେ ଖାନା ପିନା କରିକିରି ଇଆଡ଼େ ଟିକେ ବୁଲାବୁଲି ଏଇଟା କରୁଛୁଁ। ଦେଖୁନ୍ ବର୍ଷା, ଦେଖୁନ୍ ବର୍ଷା ହଉଛେ ନ ଝିପ୍ ଝିପ୍, ବେଶୀ ତ ବର୍ଷା ନି ହେବାର୍। ବାକି ରାତି ରିସେପସନ୍ ଟାଇମ୍ରେ ଟିକେ ଛାଡ଼ି ଯାତା ବେଲେ ନିକେ ବାହାରେ ଟିକେ ସବୁ ଡେକୋରେସନ୍ କରିକିରି ସଜାସଜି କରିକିରି ଟିକେ ଭଲ୍ ଲାଗତା। ବାକି ଦେଖୁନ୍ କାଣା ହଉଛେ ଯେ, ଆଉ ଏଇଟା ବ୍ରତ ପରେ ତାପରେ ନିକେ ରୁଷାନି ଅଛେ, ରୁଷାନି ବେଲେ ଟାଇମ୍ରେ ବି ଟିକେ ବର୍ଷା ଛାଡ଼ିଗଲେ ଭଲ୍ ଲାଗ୍ବା, ଛୁଆମାନେ ନାଚିବେ, ଟିକେ ଏନ୍ଜୟ କରବେ। ଆଉ ବ୍ରତ ସରଲା ପରେ ଦେଖୁନ୍ ରୁଷାନି ଇଟା କରୁଛନ୍, ଆଉ କେତେ ପ୍ରବଳ ବର୍ଷା ଟିକେ ଦେଖୁନ୍। ଆମେ ଇଟା ଅଧା ତ ଭିଜି ଗଲୁ, ଅଧା ବାଟ ତକ୍ ଏତ୍କି ଦୂର୍ ତକ୍ ଆଏଲା କେ ବେଲେ ନିକେ ଆଉ ନି ଯେଇନ। ତାପରେ ଫେର୍ ରାତିରେ ଫେର୍ ବାହାରିକରି ଆଇବାର୍ ଅଛେ। ଇହାଦେ ନିକେ ଇଟା 4:30, 5 ପାଖାପାଖି ହେଇଗଲାନ। ବେଲେ ନିକେ ସେଥିର୍ ଲାଗି ଇଟା ଆମେ ଘର୍ ଯାଉଛୁନ, ଫେର୍ ବାହାରି ବୁହୁରା କରି 8 ବଜେ ଆଡ଼େ ଫେର୍ ଆସ୍ମୁ ଭୁଜି। ବେଲେ ଆଉ ଭିଜି ଭିଜି କରି ଛୁଆମାନେ ଯାଇଛନ୍ ସମସ୍ତେ। ଆଉ ଚାଲୁନ୍ ଦେଖଉଛେଁ। ଆଉ ଇଟା ଦେଖୁନ୍ ରୁଷାନି ଇଟା କେନ୍ତା ବର୍ଷାରେ ପୁରା ସବୁ ଗଡ଼ବଡ଼ ହେଇଗଲା। ବର୍ଷା ଟିକେ ନି ହେଇଥିତା ବେଲେ ଭଲ୍ ହେଇଥିତା। ଆଉ ପୁରା ସବୁ ଭିଜି ଭିଜି କରି ନାଚୁଛନ୍ ସମସ୍ତେ ଇଟା। ଆଉ ଇଟା ଆମେ ପଲଉଛୁଁ ନା ଘରକେ। ଆଜି ତାର୍ ମା କେ କହୁଛେ କି ମୋର୍ ବାପା ଆଇଲେ ପିସନ୍ ପିସଲି ଯିବେ। ମାମୁଁ। ହଁ। ବାପା ସେ କଟି। ଇଆଡ଼େ ବର୍ଷା ହଉଛେ, ରାଉରକେଲା ଆଡ଼େ ବର୍ଷା ନି ହେବାର୍ ପରେ, ଖାଲି ବାଦଲ। ନାଇଁ ହେବା, ଏଟା ତାର ଆଗରୁ ହେଇ ସାରିଛେ ନା। ନାଇଁ, ନାଇଁ, ଏନ୍ତା କଣ୍ଟିନ୍ୟୁ ବର୍ଷା ନି ହେବାର୍। ହଁ। ଆଉ 2 ଦିନ ପରେ ହେବା ତାର। କାଲକେ ଏଟା ହେବା। ହରିଶଙ୍କର, ପାଟଣାଗଡ଼, ଲାଥର ଫାଟର ସବୁ ଆଉଟ୍ ହେଇଗଲାନ। ଦେଖ ତ, ନିଲେ ଇନେ କେନ୍ତା ଖାଲି ଦେଖ, କେନ୍ତା ଭିଡ଼ ହେସନ୍। ସବୁ କାମ ବେକାର ହେଇଗଲା ବାକି ବହୁତ। ହଁ। ତ ଦେଖୁନ୍, ଇହାଦେ ଟିକେ ଛାଡ଼ିଛେ, ବେଲେ ଟିକେ ଟିକେ ଜଷ୍ଟ ଭୁରି ପକଉଛେ, ଭଲ୍ ଲାଗୁଛେ, ବାହାରେ ପବନ ମସ୍ତ ହଉଥିଲା। ବାକି ଏଇଟା ଷ୍ଟାର୍ଟର ଆଇଟମ୍ ମାନେ ସବୁ ବାହାରେ ଏଇଟା କରାହେଇଛେ, ଷ୍ଟାର୍ଟର ଆଇଟମ୍ ବାହାରେ ଆଉ ମେନ୍ କୋର୍ସଟା ଭିତରେ ଅଛି। ବେଲେ ଏଇଟା ନିକେ ପହଲା ନିକେ ସେ ଷ୍ଟେଜରେ ବେନୁ ହେଟା ଥିଲେ, ବେଲେ ତାପରେ ଫେର୍ ବର୍ଷା ଟିକେ ବେଶୀ ହେଲା କେ ନିକେ ଭିତରକେ ପଲେଇ ଗଲେ ହେଟା। ଆଉ ଭିତରର ଭିଡ଼ିଓ ହେଟା ପଛେ ବନେଇଛେ କି ନି ଯେ ମୋର୍ ସୋର୍ ବି ନିନ। ଆଉ ମୁଇଁ କେନ୍ତା ଦିଶୁଛେ ଯେ ମୋର୍ ଭିଡ଼ିଓ ବି ବନାବାର ଟାଇମ୍ ହିଁ ନି ଥାଇ, ବାହାରି ବୁହୁରା କରି ଗଲା ବେଲକେ। ଆରୁ ମାମୁନ୍ ଦେଖୁନ୍, ମାମୁନ୍ କେନ୍ତା ଦିଶୁଛେ ଯେ ସବୁ ପର୍ପଲ୍, ଚପଲ ପର୍ପଲ୍ ସବୁ, ଆଉ ଏଇଟା ବେଲୁନରେ ସେ ଖେଲବାର୍ ଲାଗି ବିଜି ପୁରା। ଆଉ ମୋର୍ ବାପା ବି ଆସିଛନ୍, ମୋର୍ ବାପା ବି ଏଇଟା ବଡୁ ଘର୍ ଆସିଛନ୍ ଏଇଟା। ଆଉ ଝୁନି ଆସି ନି ପାରଲା। ବେଲେ ଦେଖୁନ୍, ହେଟା ସବୁ ଚେୟାର ମାନେ ପକା ହେଇଥିଲା, ସବୁ ପୁରା ସଜା ହେଇଥିଲା ସବୁ ବେଲୁନରେ। ବାକି ବର୍ଷାର୍ ଲାଗି ସବୁ ଗଡ଼ବଡ଼। ଭିତରେ ହେଟା ଷ୍ଟେଜରେ ହେଟା ଅଛନ୍। ଆଉ ତାପରେ ଇହାଦେ ଖାନା ପିନା କରମୁ, ତାପରେ ହେଟା ପଲାମୁ। ଆଉ ମାମୁନ୍ ତ ଏଇଟା ଖେଲୁଛେ, ମୋର୍ ବାପା ନିକେ ସୁଇମିଂ ପୁଲ୍ ଦେଖି ଯାଇଛନ୍। ବେଲେ ଇ ବ୍ୟାକ୍ ସାଇଡ୍ର ରିଦ୍ଧି ସିଦ୍ଧି ଯେନ୍ ଇଟା ଅଛେ, ଇ ସୁଇମିଂ ପୁଲ୍ ବାଲାଟା ନି ଦେଖିଥେଇ କେଭେ। ବେଲେ ସାମ୍ନା ଆଡ଼େ ଆସିକରି ସାମ୍ନା ଆଡ଼ୁ ଭୁଜି ଖାଇକରି ଯାଇଛନ୍। ବାକି ନିକେ ଏଇଟା ଦୁଇଟା ପାର୍ଟ ଅଛେ, ଗୁଟେ ଏଇଟା ପଛାଡ଼ର୍ ସାଇଡ୍ରେ ଅଛେ, ଆର୍ ଗୁଟେ ଆଗାଡ଼ର୍ ସାଇଡ୍ରେ ଅଛେ। ଆଉ ଏଇଟା ତ ପୁରା ମସ୍ତ ସୁଇମିଂ ପୁଲ୍ ଅଛେ ନିକେ। ଏଇଟା ଗଧା ପୁଧା ବି ନିକେ ପୁରା ମସ୍ତ କରୁଛନ୍, ପୁଲ୍ ପାର୍ଟି କରବାର୍ ଲାଗି ନିକେ ବେଷ୍ଟ ଅଛେ ଏଇଟା। ଆଉ ପୁରା ବାକି ବଢ଼ିଆ ଲାଗୁଥିଲା ପୁରା, ଟିକେ ଟିକେ ବର୍ଷା ପଡୁଥିଲା। ଆଉ ଇହାଦେ ଟିକେ ବର୍ଷା ଛାଡ଼ି ବି ଗଲା, ବେଲେ ଆଉ ଖାନା ପିନା କରମୁ। ଆଉ ଷ୍ଟାର୍ଟର ମାନେ ବି ମସ୍ତ ସବୁ ଥିଲା, ତ ଛୁଆମାନେ ସବୁ ହେଟା ଖାଇଲେନ। ଆଉ ତାପରେ ଇହାଦେ ମେନ୍ କୋର୍ସ ଚାଲୁନ୍ ଦେଖାମି କାଣା କାଣା ହେଇଛେ ଯେ। ବେଲେ ଏଇଟା ମାନେ ସବୁ ଖାନା ପିନା ଏଇଟା ଦେଖୁନ୍। ଆଉ ଆମେ ନିକେ ଆଜି ଆସ୍ଲା ବେଲ୍କେ ପୁରା ଲେଟ୍ ହେଇଗଲୁ ପୁରା। ଆମେ ଆସ୍ଲା ବେଲ୍କେ ତ ଅଧା ସମସ୍ତେ ପଲେଇ ବସୁଥିଲେନ ପୁରା। ଆମେ 8:30 ପାଖାପାଖି ଆସିଛୁଁ ପୁରା ଆଜି ଲେଟ୍ରେ। ଲେଟ୍ରେ ସମସ୍ତେ ବାହାରି ବୁହୁରାକେ ଫେର୍ ଟିକେ ମା ବାପା ଲାଗି ରନ୍ଧା ବଢ଼ା କରିକିରି ଆଏଲା ବେଲ୍କେ ଭୁଜି ଭୁଜା ଖାଇଲୁ ଆଉ ଇହାଦେ ଯାଉଛୁଁ ଘର୍, ସରିଗଲା ବଡୁ ଘର୍। ତ ଇଟା ଆମେ ଯାଉଛୁଁ ଘର୍, ଆଉ ବାପାକେ ସେନ ଛାଡ଼ିଦେମୁ। ବାପା କାଲ୍ ସକାଲେ ଫେର୍ ପଲାବେ। ଆଉ ସରଲା, ବହୁତ ବଢ଼ିଆ ଲାଗଲା ବଡୁ ଘରଟା। 3 ଦିନ ଆମେ ବହୁତ ମଜା କରିଛୁଁ ପୁରା। ତ ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ଆଉ ଏଇଟା ମୁଇଁ ଭଲସେ ଭିଡ଼ିଓ ଛାଡ଼ି ବି ନି ପାରୁଥାଇ ଟିକେ ପ୍ରୋବ୍ଲେମ୍ ଲାଗି। ତ ଚାଲୁନ୍ ଫିର୍ ଇନେ ରଖୁଛେଁ ଭିଡ଼ିଓକେ। ଆଉ ଭଲ୍ ଲାଗଲେ ଲାଇକ୍, କମେଣ୍ଟ କରବେ, ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ସବସ୍କ୍ରାଇବ୍ ବି କରିଦେବେ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।